ଗୁଡ୍ ଇଭିନିଂ। ଆଉ ଆମେ ପଲେଇ ଆସ୍ଲୁନ ବୁଲିକିରି, ତ 4 ବଜେ ଆସ୍ଲୁ। ଆଉ 4 ବଜେ ଆସିକିରି ଫେର୍ ଯାହା ସବୁ କାମ୍ କୁମି ସେଟା ମୁଇଁ କରି ସାରିଲିନ, ତ ଭାବ୍ଲି ମୁଇଁ ବ୍ଲଗ୍ଟା କଣ୍ଟିନ୍ୟୁ କରିଦେସି ବୋଲିକିରି। ଆଉ ଆମେ ଭାବି ତ ବହୁତ୍ ଜିନିଷ୍ ଥିଲୁ କର୍ମୁ ବୋଲିକିରି, ଆଉ ସେନୁ ରାନ୍ଧିକିରି ବି ଖାଏମୁ ବୋଲିଥିଲୁ, ବାକି ବର୍ଷା ଲାଗି ବୋଲିକିରି ନାଇଁ ହେଇପାରିଲା। ତ ବର୍ଷା ତ ନାଇଁ ହଉଥି ପହେଲା ସକାଲୁ ହେଲା, ତାପରେ ଛାଡ଼ିଗଲା। ତ ଆମେ ତାମାନେ ବାହାରଲୁ ଯିବାର୍ ଲାଗି, ପ୍ଲାନିଂ ତ କରିଥିଲୁ ନ, ହେତେ ଦୂରୁ ଦୂରୁ ଆଇଥିଲେ ନ, ତ ହେନ୍ତି ତ ସମକୁ ଫେର୍ ମନା କରି ନା ହୁଏ ନା। ତ ଆସ ଯେନ୍ତି ହେଲେ କର୍ମା ବୋଲିକିରି ଫେର୍ ଗଲୁ। ଆଉ ବର୍ଷା ନାଇଁ ହଉଥି ଯେତେବେଲେ ଗଲୁ, ତାପରେ ସେନ୍କେ ପହଞ୍ଚିଲୁ। ଆଉ ଗଲା 15 ମିନିଟ୍ ବସିଛୁ, ଫେର୍ ବର୍ଷା ଷ୍ଟାର୍ଟ ହେଇଗଲା। ବୁରି ବୁରିଟା ହେନ୍ତା ବର୍ଷିଲା। ତାପରେ ବର୍ଷିଲା ବେଲେ ବସି, ତାପରେ ଆମେ ଉପରକେ ପଲାଲୁ ଆଉ ସେନୁ ବସ୍ଲୁ। ତାପରେ ପହଞ୍ଚିଲୁ ସେନ୍କେ କି ପୁରା ବର୍ଷା ବହୁତ ଜୋରସେ ଷ୍ଟାର୍ଟ ହେଲା। ତାପରେ ଛାଡ଼ିଗଲା ଆଉ ଫେର୍ ଖରା କଲା। ତ ଆମେ ଫେର୍ ଖାନା ମଗେଇକିରି, ଖାଇ ପିଇକିରି ଫେର୍ ବୁଲିକିରି ଆସ୍ଲୁ। ଆଉ ହେନ୍ତି ହିଁ ନୁହେଁ, ଆଉ ବେଶୀ କିଛି ହେନ୍ତା ନାଇଁ କରିନ ବର୍ଷା ଲାଗି ବୋଲି। ବାକି ଭଲ୍ ଲାଗଲା। ଗୁଟେ ଗୁଟେ ଜିନିଷ୍ ହେସି ନା, ଯେନ୍ଟା କି ନାଇଁ ଚାହିଁଥିବ ସେ ଜିନିଷ୍ଟା ହେଇଯାଏସି, ବାକି ଭଲ୍ ଲାଗ୍ସି ସେ ସବୁ ଜିନିଷ୍। ଆଉ ଭଲ୍ ଲାଗୁଥିଲା ବି ଗୁଟେ ଜାଗା, ଆଉ ସେ ୱେଦରଟା ବହୁତ ବଢ଼ିଆ ଲାଗୁଥିଲା। ବର୍ଷା ହଉଥିଲା, କିଏ ବି ନାଇଁ ଥି ସେନୁ, ଆମେ ଖାଲି ଥିଲୁ। ଆଉ ଭଲ୍ ଲାଗୁଥିଲା ସେ ଜାଗାଟା, ଆଉ ପରିବେଶଟା ବହୁତ ବଢ଼ିଆ ଦିଶୁଥିଲା, ବହୁତ ସୁନ୍ଦର ଦିଶୁଥିଲା, ତ ବଢ଼ିଆ ଲାଗୁଥିଲା ସେନୁ। ଏନ୍ତି ଖାଇ ପିଇକରି ମଜା ମସ୍ତି କରିକି ଆମେ ଆସ୍ଲୁ। ଆଉ ଗୁଟେ ଗୁଟେ ଜିନିଷ୍ ଥିସି ଯେନ୍ଟା କି ସେଟା ସବୁଦିନ ଲାଗି ପୁରା ଆମର୍ ତାମାନେ ୟାଦଗାର ହେଇକିରି ରହିଯାଏସି। ତ ଭଲ୍ ଲାଗଲା ଯେନ୍ତା ବି ହେଲା। ତ ଆମର୍ ସାଙ୍ଗେ ଆଉ ଗୁଟେ ଆମର୍ ସାର୍ ବି ଯିବାର ଥିଲା, ଆଉ ଦୁଇ ଜଣ ବି ଦେବାର ଥିଲା, ତ ସେମାନେ ଆସି ନାଇଁ ପାରଲେ ବର୍ଷା ଲାଗି ବୋଲି। ତ ପୁରା ବହୁତ ଲେଟ୍ ହେଇଯାଇଥିଲା ନ, ଆଉ ବର୍ଷା ଛାଡ଼ୁ ନାଇଁ ଥାଇ ଇଆଡ଼େ, ତ ନାଇଁ ଯାଇ ସେମାନେ। ତ ଆମେ ହିଁ ସେନୁ ଏନ୍ଜୟ କଲୁ, ଯାହା ବି କଲୁ। ତାର୍ ମାନେ ସେଟା ଆପଣମାନଙ୍କୁ ଦେଖାମି କାଣା କାଣା କଲୁ ଯେ। ବେଶୀ ତ ହେନ୍ତି ନାଇଁ କରିନ, କାଣା କି ଏଇଟା କର୍ମୁ ବସ୍ଲୁ ତ ସେନୁ, ତ ବେଶୀ ଭିଡ଼ିଓ ମାନେ ନାଇଁ କରିନ। ତ ଯେତେ ଯେତେ କରିଛେଁ ଆପଣମାନଙ୍କୁ ସେ ସବୁ ଜିନିଷ୍ ଦେଖାମି, ଆପଣମାନଙ୍କ ସହ ସେୟାର କର୍ମି। ଆଉ ଆପଣମାନେ ପ୍ଲିଜ୍ ଭିଡ଼ିଓଟା ଦେଖିକରି ଏନ୍ଜୟ କରବେ। ଆଉ ଯଦି ମୋର୍ ଭିଡ଼ିଓରେ ନୂଆ ଅଛନ୍, କିଏ କି ସବସ୍କ୍ରାଇବ୍ ନାଇଁ କରବାର୍ ତେଲ୍, ଦେଖୁଛନ୍ ଭିଡ଼ିଓଟା ସବସ୍କ୍ରାଇବ୍ ନାଇଁ କରବାର୍ ତେଲ୍, ତ ପ୍ଲିଜ୍ ଯାଇକରି ସବସ୍କ୍ରାଇବ୍ କରୁନ୍। ପାଖେ ଯେନ୍ ବେଲ୍ ଆଇକନ୍ ଥିସି ସେଟା ଦାବି ଦେବେ, ତ ଯେନ୍ସି ବି ଭିଡ଼ିଓ ମୁଇଁ ଅପଲୋଡ଼ କରମି ଆପଣମାନଙ୍କର ନିକି ନୋଟିଫିକେସନ୍ ପଲେଇ ଯିବା। ଆପଣମାନେ ଯାଇକରି ଜଲ୍ଦି ଜଲ୍ଦି ଭିଡ଼ିଓଟା ଦେଖିବେ, ଏନ୍ଜୟ କରବେ। ଆଉ ନୂଆ ନୂଆ ରେସିପି ମାନେ ବି ଯଦି ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରୁଛେଁ, ସେ ରେସିପି ମାନେ ବି ଆପଣମାନେ ଆପଣଙ୍କର ଘରେ ବନେଇକିରି ସବକୁ ଖୁଆଇ ପାରବେ। ତ ପ୍ଲିଜ୍ ହେନ୍ତି ସପୋର୍ଟ କରୁଥୁନ୍ ଆଉ ମୋର୍ ଭିଡ଼ିଓଟା ଦେଖିକିରି ଏନ୍ଜୟ କରୁନ୍ ଆଉ ଲାଇକ୍ କରିଦେବେ, ସବସ୍କ୍ରାଇବ୍ କରିଦେବେ। ଠିକ୍ ଅଛି, ବାଏ ବାଏ। ଆଉ ଗୁଟେ ଭିଡ଼ିଓରେ ମୁଇଁ ଆଉ ଗୁଟେ ନୂଆ ବ୍ଲଗ୍ ନେଇକିରି ଆପଣମାନଙ୍କ ସାଙ୍ଗେ ଫିର୍ ଭେଟ୍ ପଡ଼ମି। ସେତେବେଲେ ଯାକ ବାଏ ବାଏ। Hello everyone, good morning. କେନ୍ତା ଅଛନ୍ ଆପଣମାନେ ସମସ୍ତେ? I Hope ଆପଣମାନେ ସମସ୍ତେ ଭଲସେ ଥିବେ। ଆଉ ତ ଆମେ ଯାଉଛୁଁ ଗୁଟେ ଜାଗାକେ ବୁଲି, ସେଟା ଆପଣମାନଙ୍କୁ ଦେଖାମି କେନ୍କେ ଯାଉଛୁଁ ଯେ। ଆଉ ବହୁତ ସାରା ପ୍ଲାନିଂ ଥିଲା, ବାକି ବର୍ଷା ପାଗ ଲାଗି ସବୁ ବେକାର ହେଇଗଲା। ତ କାଣା କାଣା କର୍ମୁ ଯେ ଆପଣମାନଙ୍କୁ ଦେଖାମି। ଆଉ ଯେନ୍ ଯେନ୍କେ ବି ଯାଉଛୁ, ଜାଣା ବି କରୁଛୁ, ସେଟା ଯେତ୍କି ବି ଭିଡ଼ିଓ କରିପାରମି ଆପଣମାନଙ୍କ ସାଙ୍ଗେ ସେୟାର କର୍ମି। ତ ଠିକ୍ ଅଛି, ଆପଣମାନେ ମୋର୍ ଭିଡ଼ିଓରେ ଏନ୍ତି ଯୁଡ଼ି ହେଇଥୁନ୍। ଆଉ କାଣା କାଣା କରୁଛେଁ ଯେ ଆଗ୍କେ ଦେଖୁନ୍। ଆଉ ତାପରେ ଆମେ ଇଟା ବାହାରି ଯାଇଥିଲୁ ନ, ଅଧା ରାସ୍ତାକେ ପୁରା ପଲେଇ ଆଇଥିଲୁ ନ। ଆଉ ତାପରେ ମୁଇଁ ଇଟା ଭିଡ଼ିଓ କରିଛେଁ। ଆଉ ଜଲ୍ଦି ବାହାରମୁ ବୋଲିଥିଲୁ 9 ବଜେ ଭିତରେ, ବାକି ସମସ୍ତଙ୍କର ଆସବାରଟା ଫିର୍ ଲେଟ୍ ହେଲା, ଫିର୍ ବର୍ଷା ହେଇଗଲା, ତ ଆମେ ଅଟକି ନେଲୁ। 9:30 ପୁରା 10 ହେଇଯାଇଥିଲା ନ। ଆଉ ତାପରେ ଇଟା ଆମେ ଯେନ୍କି ଆବାର୍ କଥା ପହଞ୍ଚି ଗଲୁ ନ, ରାସ୍ତାରେ ମୁଇଁ ଆଉ ଭିଡ଼ିଓ ନାଇଁ କରିନ ବେଶୀ। ତ ବୈଷ୍ଣୋ ଦେବୀ ମନ୍ଦିର୍ ତୁରୁଙ୍ଗାକେ ଆମେ ଇଟା ପଲେଇ ଆସ୍ଲୁ ନ। ଆଉ ଯେନୁ ପିକନିକ୍ ମାନେ କରସନ୍, ସେନୁ ତାମାନେ ଭଲ୍ ଟିକେ ଜାଗା ବାଛିକିରି ଆମେ ଇଟା ଅଟକିଛୁଁ। ଆଉ ତ ଏଇ ନେକ୍ସଟ ଇୟର୍ ନ୍ୟୁ ଇୟର୍କେ ମୋର୍ ଫ୍ୟାମିଲି ସାଙ୍ଗେ ମୁଇଁ ଇନ୍କି ଯାଇଥିଲି। ଆଉ ବହୁତ ବଢ଼ିଆ ଲାଗୁଥିଲା। ସେନୁ ତ ନ୍ୟୁ ଇୟର୍କେ ଏତେ ଭିଡ଼୍ ହେସନ୍ ଯେ, ଟିକେଟ୍ ବି କାଟବାର୍କେ ପଡୁଥିଲା, ବହୁତ ଭିଡ଼୍ ପୁରା ହଉଥିଲେ। ଆଉ ତାପରେ ଦେଖୁନ୍, ଆମେ ଏଇଟା ଜାଗା ତାର୍ ମାନେ ବାଛିକିରି ସଫା ସୁତରା କରିକିରି ଏନୁ ବସବାର୍ ଲାଗି ଏନା ରେଡ଼ି ହଉଥିଲୁ। ତାମାନେ ପଟି ପୁଟା ପକେଇକିରି ସଫା ସୁତରା କରୁଥିଲୁ। ଆଉ ତାପରେ ବର୍ଷା ହେଇଗଲେ ଟିକେ କେଚକେଚା ଲାଗ୍ସି କେନ୍କେ ଯଦି ଯାଉଥିଲେ, ନାଇହେଲେ ବଢ଼ିଆ ପୁରା ମୌସମ ଥିଲା। ଖାଲି ଏନ୍ତା ଯଦି ବାଦଲ ବି କରିଥିତା, ବହୁତ ବି ବଢ଼ିଆ ଲାଗୁଥିତା, ବହୁତ ଏନ୍ତା ବାଦଲ କରିଥିଲା ବିନା ବର୍ଷା ହେଇକିରି। ବାକି ଫେର୍ ବି ବହୁତ ବଢ଼ିଆ ଲାଗ୍ଲା। ଆମେ ବହୁତ ଏନ୍ଜୟ କଲୁ, ବିନା କିଛି ବୁଲି ବୁଲା କରି ବି, ଫେର୍ ବି ଯେତ୍କି ବୁଲିଛୁଁ, ବହୁତ ବୁଲିଛୁଁ, ଆଉ ବହୁତ ଏନ୍ଜୟ କଲୁ। ଭଲ୍ ଲାଗ୍ଲା, ଖୁସ୍ ଲାଗ୍ଲା। ଆଉ ଗୁଟେ ଗୁଟେ ଏନ୍ତା ହେସି, ଯେନ୍ଟା କି ଆମର୍ ସ୍ମୃତି ହେଇକିରି ରହିଯାଏସି, ଯେନ୍ଟା ନାଇଁ ଚାହୁଁଥିସୁଁ ଆମେ, ସେଟା ହିଁ ହେସି। ଆଉ ସେନ୍କି ଯାଏସୁଁ, ବାକି ଭଲ୍ ଲାଗ୍ସି ସେ ସବୁ ଜିନିଷ୍ ମାନେ। ଆଉ ଦେଖୁନ୍, ଆମେ ଏଇଟା ପଟି ପୁକା ପକେଇକିରି ବସ୍ଲୁ। ଆଉ ହେନ୍ତି 15 ମିନିଟ୍, 20 ମିନିଟ୍ ହେଇଥିବା ବସ୍ଲୁ, କଥାବାର୍ତ୍ତା ହେଲୁ। ଆଉ ତାପରେ ଫିର୍ ବର୍ଷା ହେଇଗଲା, ତ ଆମେ ଫିର୍ ଉପର୍କେ ପଲାଲୁ, ସବୁ ଭରି ଭୁରା କରି। ଆଉ ଦେଖୁନ୍, ଆମେ ଏଇଟା ପଲେଇ ଆସ୍ଲୁନ। ଆଉ ଇ ମନ୍ଦିର୍ ବାଲାଜୀ ମନ୍ଦିର୍ଟା, ତ ଆମେ ଏନ୍କି ପଲେଇ ଆସ୍ଲୁ। ସେ ମନ୍ଦିର୍ଟା ବୈଷ୍ଣୋଦେବୀ ମନ୍ଦିର୍ଟା ପହଲା ଅଛେ। ତ ଆମେ ଯେନ୍ ଜାଗାରେ ଭୋଜି କରୁଥିଲୁ, ତ ଆମେ ଯେନ୍ ଜାଗାରେ ବସିଥିଲୁ, ସେ ଜାଗାରୁ ଇ ମନ୍ଦିର୍ଟା ପାଖ୍ ଥିଲା। ତ ବର୍ଷା ହେଲା, ଜଲ୍ଦି ଜଲ୍ଦି ଆସ୍ବାର୍ ଥିଲା, ତ ଆମେ ଇ ମନ୍ଦିର୍କେ ପଲେଇ ଆସ୍ଲୁ। ଆଉ ପୁରା ଖାଲି ଥିଲା, ବଲେ ଯେନ୍ ଯେନ୍ ମାନେ ଦର୍ଶନ କରି ଆଉଥିଲେ, ସେମାନେ ତାକର୍ ହିସାବରେ ଦର୍ଶନ କରୁଥିଲେ, କାର୍ରେ ପଲଉଥିଲେ। ତ ଆମେ ହିଁ ଖାଲି ଥିଲୁ, ଦୁଇଟା ବ୍ରାହ୍ମଣ ଯେନ୍ ପୂଜା କରସନ୍, ସେମାନେ ହିଁ ଥିଲେ। ତ ସେମାନେ ବି ପଛେ ପଲାଲେ। ଆଉ ଆମେ ଯେନ୍ ଯାଇଥିଲୁ 11 ଜଣ କି କେତେ ଜଣ, ସେମାନେ ଖାଲି ଥିଲୁ। ଆଉ ବହୁତ ବଢ଼ିଆ ଲାଗୁଥିଲା, ବହୁତ ବଡ଼ ଏରିଆ ଦେଖୁନ୍। ଆଉ ଆମେ ଏକଲା ଖାଲି, ଆଉ ବହୁତ ଜୋରସେ ପୁରା ଏଇଟା ପେନ୍ ବରସିଲା, ପୁରା 1.5 ଘଣ୍ଟା, 2 ଘଣ୍ଟାଟେ ହେବା ପୁରା ବହୁତ ଜୋରସେ ପେନ୍ ବର୍ଷା ହେଲା। ତ ବହୁତ ଭଲ୍ ବି ଲାଗୁଥିଲା ସବୁ ଜିନିଷ୍ ଦେଖିକିରି, ଆଉ ସୁନ୍ଦର ବି ଦିଶୁଥିଲା। ଆଉ ଏତ୍କି ବଡ଼ ଜାଗାରେ ତାମାନେ ଆମେ ଖାଲି ଥିଲୁ, ଆଉ ଛୁଆମାନେ ସମସ୍ତେ ଏନ୍ଜୟ କରୁଥିଲେ ତାକର୍ ହିସାବେ, ଆମେ ବି ଆମର୍ କଥାବାର୍ତ୍ତା ହେଇକିରି ସମସ୍ତେ, ବହୁତ ଭଲ୍ ଲାଗୁଥିଲା। ଆଉ ଏନ୍ତା ଜିନିଷ୍ ନାଇଁ ଆସିପାରେ ନା ନେକ୍ସଟ ଟାଇମ୍ ଆଉ କେଭେ। ତ ଯେନ୍ଟା ବି ହେସି, ତାମାନେ ଭଲ୍ ବି ହେସି। ଆଉ ଏଇଟା ବର୍ଷା ବହୁତ ପୁରା ହଉଛେ, ତ ଆମେ ଇନୁ ଅଟକିଛୁ। ଆଉ ନିନି ହିଆଡ଼େ ଖେଲୁଛେ। ଆଉ ଦେଖୁନ୍, ଆମେ ସବୁ ଟିକେ ଟିକେ ତାର୍ମାନେ ଦେଖେଇ ଦଉଛେ, ଯେତେ ବି ତାର୍ମାନେ ଭିଡ଼ିଓ ମାନେ କରିଛେ, ଟିକେ ଟିକେ ସବୁଆଡ଼େ ଦେଖେଇ ଦଉଛେ ଆପଣମାନଙ୍କୁ, ଆପଣମାନେ ବି ଦେଖୁନ୍। ଆଉ କେନ୍ତା ବଢ଼ିଆ ଦିଶୁଛେ ଦେଖୁନ୍ ବର୍ଷା ମାସରେ ତାର୍ମାନେ। ଆଉ ତାପରେ ପଛେ ଫେର୍ ଖରା କଲା, 1.5 ଘଣ୍ଟା, 2 ଘଣ୍ଟା ପରେ ଫିର୍ ବର୍ଷା ଛାଡ଼ଲା, ଫିର୍ ସାଙ୍ଗେ ସାଙ୍ଗେ ଖରା କରଲା। ତ ଆମେ ଫେର୍ ମିଲ୍ ମଗେଇକିରି ଖାଇଲୁ। ଭୋଗ ତ ଦେସନ୍ ବେଲେ, ଦିନ ବର୍ଷା ହଉଥିଲା ନା, ତ ନାଇଁ ଦେଇ ନାଇଁ ରାନ୍ଧି। ତ ଫିର୍ ଆମେ ସେ ମୋର୍ ସାଙ୍ଗର ହଜବେଣ୍ଡ ଯେନ୍ ଆଇଥିଲେ ଦାଦା, ତ ତାକୁ ଫିର୍ ଅନେଇ ବଇଲୁ। ତାପରେ ଫିର୍ ଇଟା ଖାନା ଫାନା କଲୁ, ଛୁଆମାନଙ୍କୁ ପହଲା ଦେଇକିରି। ତାପରେ ଫିର୍ ଆମେ ଖାନା ପିନା କରିକିରି, ଟିକେ ବାକି ରେଷ୍ଟ ନେଇକିରି ଫିର୍ ଆମେ ସବୁଆଡ଼େ ବୁଲିକିରି ଫିର୍ ବାହାରଲୁ ଯିବାର୍ ଲାଗି। ଆଉ ଏନ୍ତା ଖାନା ପିନା ଟାଇମ୍କେ ବି ଆମର୍ ସବୁବେଲେ ଚଟର୍ ପଟର୍ ଚାଲିଥିସିନ। ଆଉ ସବୁ କେତେବେଲେ କଥା ହିଁ ତ ନାଇଁ ସରେ, ଯେତେ ଟାଇମ୍ ମିଲଲେ ବି ଆମର୍ କଥା କେତେବେଲେ ବି ନାଇଁ ସରେ। ହେନ୍ତି ଯେନୁ ଗୁଟେ ଗୁଟେ ଟପିକ୍ ବାହାରି କିରି ସବୁ ହଉଥିସିନ କଥାବାର୍ତ୍ତା। ତ ହେନ୍ତି ହିଁ ଆମର୍ ଚାଲିଥିସିନ। ତ ଇ ସବୁ ଜିନିଷ୍ଟା ଆମେ ପଛେ ଅନେଇ ପାଇପାରୁ, ଯେତେବେଲେ ଆମେ ସବୁ ଅଲଗା ଅଲଗା ହେଇଯିମୁ, ତାମାନେ କେନ୍କି ଯିମୁ, କେନୁ ତାମାନେ ଆମର୍ ପଡ଼ବା ଅଲଗା ଅଲଗା ଜାଗାରେ, ତ ସେତେବେଲେ ତ ଆମେ ହେନ୍ତି ନାଇଁ ହେଇପାରୁ, ଏକାସାରି କେନ୍କି ଯାଇ ନାଇଁ ପାରୁ, ସବୁବେଲେ ପୁରା ବିଜି ରହିଯିମୁ ନିଜ ନିଜର୍ ଲାଇଫ୍ରେ। ତ ଇ ସବୁ ଜିନିଷ୍ଟା ନାଇଁ ଆସେ, ତ ବହୁତ ହି ସୋର୍ ଲାଗ୍ବା। ଆଉ ଇ ସବୁ ଜିନିଷ୍ ସୋର୍ ଲାଗ୍ବା ଦେଖିକିରି ବି, ଆଉ ସବୁ ସୋର୍ କରିକିରି ବି ସୋର୍ ଲାଗ୍ବା। ତ I Hope ଆପଣମାନଙ୍କୁ ଭଲ୍ ଲାଗ୍ବା ଇ ସବୁ ଜିନିଷ୍ ଭିଡ଼ିଓ ଦେଖିକିରି ଆମର୍। ଫଟୋ ହେବାରେ ବିଜି ନିନି। ହାଇ ମାମା। ଆଉ ତାପରେ ଆମେ ଫେର୍ ବୁଲି ବୁଲା କରି ସବୁ ଫେର୍ ତଲ୍କେ ପଲେଇ ଆସ୍ଲୁନ। ଆଉ ମୁଇଁ ମଝିଆ ଭିଡ଼ିଓ ନାଇଁ କରିନ ବୈଷ୍ଣୋ ଦେବୀ ମନ୍ଦିର୍ ଆଡ଼େ, ବେଲେ ନିନିକେ ବି ଦେଖବାର୍ ଥିସି, ଇଆଡ଼େ ସିଆଡ଼େ ପଲଉଥିସି, ଛୁଆମାନେ ହେନ୍ତି ହିଁ କରସନ୍ ନ, ତ ନାଇଁ କରିନ। ଆଉ ଇଟା ବୈଷ୍ଣୋ ଦେବୀ ମନ୍ଦିର୍ ଇଆଡ଼ୁ ଯାଏସନ୍ ରାସ୍ତା, ପହଲା ଇଟା ପଡ଼୍ସି, ତାପରେ ସେ ବାଲାଜୀ ମନ୍ଦିର୍ ପଡ଼୍ସି। ତ ଦେଖୁନ୍, ସବୁଆଡ଼େ ଟିକେ ଟିକେ ଦେଖେଇ ଦଉଛେଁ ମୁଇଁ, ବାକି ତ ନାଇଁ କରିପାରି ଭିତର୍ ଆଡ଼େ, ତ ବାହାର୍ ଆଡ଼ୁ ମୁଇଁ ଦେଖେଇ ଦଉଛେଁ ଆପଣମାନଙ୍କୁ। ଆଉ ଇଟା ଆମେ ବାହାରି ଗଲୁ, ଆଉ ଠିକ୍ ପୁରା 4 ବଜେ ହିଁ ଘରକେ ପହଞ୍ଚି ଗଲୁ। ତ ବାକି ମାନଙ୍କର୍ ଫିର୍ ଯିବାର ଥିଲା ବସ୍ରେ, ତ ସେମାନଙ୍କର୍ ଫିର୍ ଲେଟ୍ ହେଇଥିତା, ତ 4 ବଜେ ପୁରା ଘରକେ ପଲେଇ ଆସିଥିଲୁ। ଆଉ ଦେଖୁନ୍, ଖରା କେତେ କରୁଛି ଯେ ଏହାଚିନି, 4 ବଜେ, 3:30 ଆଡ଼େ ଏଇଟା ହେଇଥିଲାନ। ଆଉ ତାପରେ ଭଲ୍ ଲାଗଲା, ଯାହା ବି କଲୁ, ବହୁତ ଏନ୍ଜୟ କଲୁ, ବହୁତ ହି ଖୁସ୍ ଲାଗଲା। ଆଉ ଏଇଟା ରାସ୍ତାରେ ଫିର୍ ଚାହା ବିସ୍କୁଟ୍ ଖାଇକରି ଫିର୍ ଆମେ ଘରକେ ଗଲୁ। I Hope ଆପଣମାନଙ୍କୁ ଭିଡ଼ିଓଟା ଭଲ୍ ଲାଗିଥିବା। Thank you. ଭିଡ଼ିଓଟା ଦେଖିବେ ଆଉ ଏନ୍ଜୟ କରିବେ।